କାଁ କହୁ? କହ। ମଲା, ଗୁନ୍ଦଲେ ହଉଛୁ ରେ। ଚଲ। ପିଲା, ଆଜି ଆମେ କେନ୍କେ ଯାଉଛୁ? ଗଙ୍ଗାଧର ମେହେର ଘରକେ। ଗଙ୍ଗାଧର ମେହେର ଘରକେ ଯାଉଛୁ। କାହାକେ ନାଇଁ କହବ। କାହାକେ ନାଇଁ କହବ, ହେଲା? ଓକେ। କାହାକେ ନାଇଁ। ହେଲା, ଠିକ୍ ଅଛେ। କାହାକେ ନାଇଁ କହବ। ହେ ଗାଇସ୍, ତ ଆମେ ମାନେ ଏବେ ଘରୁ ବାହାରି ଗଲୁନ। ଆମେ ଯିମୁ ଏବେ ଗାଁ ଗଙ୍ଗାଧର ମେହେର ଘରକେ। ଚାଲ, ଇହାଦେ ଗଙ୍ଗାଧର ମେହେର ଘରକେ ଯିମା, ହେଲା। ଦେଖୁଥ, ଏଟା ଦୁଇଟା ମହାନ ଆତ୍ମା, ଏଟା ପୁରା ବଡ଼ ଆତ୍ମା। ହଁ, ଏଇଟା ଇତାର ବୁଦ୍ଧି, ଇତାର ବୁଦ୍ଧି ଇଟା। ଦେଖ, ହେଁ, ଇଟା ଆମେ ଗଲି କନ୍ଦି ଭିତରୁ ଯାଉଛୁ, ପାଖୁ ପାଖୁ ଯାଉଛୁ, ପାଖ ପାଖ ଏନୁ ନା। ବହୁତ ଜଲ୍ଦି ପହଞ୍ଚି ଯିମୁ। ହଁ। 1ରୁ 1 ମିନିଟ୍ ଭିତରେ ପହଞ୍ଚି ଯିମୁ। ଆଚ୍ଛା, 1 ମିନିଟ୍ ଭିତରେ ପହଞ୍ଚିମୁ। ଦେଖୁ ତ ହେଲା। ଇଏ ଛୋଟିଆ ମନ୍ଦିର ଅଛି, ହେଲା। ଏଟା ଛୋଟିଆ ମନ୍ଦିର, ତାର ସାଇଡ୍ ରେ ଏଟା। ଏ ଭଲ ଅଛି। ମେନ୍ ହିରୋଇନ୍ ଆସିଲେ। ୱାଓ। ଏଟା ପିଲେ ତାଙ୍କର ଏଣ୍ଟ୍ରାନ୍ସ ହେଲା। ଏଟା ହଉଛେ ମେନ୍ ଏଣ୍ଟ୍ରାନ୍ସ। କେତେ ଘର ଏଇଟା? ସବୁଦିନ ଜିଇଛନ୍। ହଁ। ସବୁଦିନ ଜିଇଛନ୍। ଆରେ, ମରିଗଲା ଲୋକ କେଡ଼େ ବିଲ୍ଡିଂ ତିଆରି ହେଲା ଦେଖ। ହେଁ? ମରିଗଲା ଲୋକ। ଯେନ୍ ଆମେ ମେହେର କରିଥିଲେ ବୋଲି। ଆମେ ମେହେର ସମାଜ ଯେନ୍କେ ଯାଏସୁଁ, ଆମକୁ ଯଦି ଚିହ୍ନି ନାଇଁ ପାରଲେ, ଗଙ୍ଗାଧର ମେହେରକେ ଚିହ୍ନିଛନ୍। ହଁ, ହଁ, ସେ ଧରଲେ ସବୁ, ଅଲ୍ ସବୁ। ଆମେ ଇହାଦେ ଗଙ୍ଗାଧର ମେହେର ଭବନର ତାଙ୍କର ତ ଉପର ଫ୍ଲୋରରେ ଅଛୁ, ଯେନ୍ଟା କି ନୂଆ ବନୁଛେ, ହେଲା, ତଲଟା ରିନୋଭେଟ୍ କରାହଉଛେ। ଆଉ ବହୁତ ଜିନିଷ୍ ବନ୍ଦ କରିଦିଆହେଇଛେ, ଆମେ ଦେଖି ନି ପାରେ। ନେକ୍ସଟ ଟାଇମ୍ ଆସ। ନେକ୍ସଟ ଟାଇମ୍ ଆସଲେ ଦେଖିପାରମୁ। ଇହାଦେ ରିନୋଭେସନ୍ ହଉଛେ ବୋଲିକରି ଆମକୁ ଟିକେ ମନା କରିଦେଲେ। ବାକି ଇହାଦେ ଆମେ ତାଙ୍କର ଉପରେ ଅଛୁ, ଯେନ୍ଟା କି ନୂଆ ବନୁଛେ। ଆଉ ବହୁତ ଜିନିଷ୍ ହେବା କହୁଛନ୍, ଲାଇବ୍ରେରୀ ହେବା, ବସବାର ସିଟିଂ ଆରେଞ୍ଜମେଣ୍ଟ ହେବା, ଆଡ଼େ ବାଥରୁମ୍ ଅଛେ, ଆଡ଼େ ଅଫିସ୍ ହେବା କହୁଛନ୍। ଆଉ ବେଲେ ଗଭର୍ନମେଣ୍ଟ କରୁଛେ, ଇହାଦେ ଆମର ନାନୀ ଏଟା କରି ଓଭରଭ୍ୟୁ କରୁଛେ। ହେଲା, କି ସବୁ ଠିକ୍ ସେ ହଉଛେ କି ନି ବୋଲିକରି। ତଲେ ଆମେ ଇହାଦେ ଗୁଟେ ତାଙ୍କର ଷ୍ଟାଫ୍ ଗୁଟେ ଭେଟଲୁ, ହେଲା। ଯାହା ଯାହା ଜାନୁଛୁ କହୁଛୁ, ହେଲା, ଧୀରେ ଧୀରେ କରି ଅପଡେଟ୍ କରୁଛୁ। ଆଉ ଗୁଟେ ଟପ୍, ଆଉ ଗୁଟେ ଫ୍ଲୋର୍ ବି ଅଛେ, ଆମେ ଆଉ ଗୁଟେ ଉପରେ ଯିମା। ଅସଲି ଏଟା ଆମର ମାମୁ ନାନୀ ଆସୁଛେ। ସୁସ୍ଥ, ସୁସ୍ଥ। ହିରୋଇନ। ହାଇ ଟିକେ କରିଦିଅ। ହାଇ। ହ୍ୟାଲୋ। ତ ଆମେ ଗଙ୍ଗାଧର ମେହେର ଘରର ଭବନକେ ଯାଇଥିଲୁ, ଆଉ ଇହାଦେ ଫିରି ଆସ୍ଲୁ ନ, ହେଲା, କାହିଁକି ଆମକୁ ମନା କରିଦେଲେ କିଛି ଜିନିଷ୍, ବେଲେ ମନା ତ ନାଇଁ, ଯେହେତୁ କାମ ଚାଲିଥିଲା, ଆମେ କିଛି ଦେଖି ନି ପାରିନ୍। ଏ କୁଲଫି ହେଇଛେ ରେ। ଦେଖବା।